Hello everyone, good morning. କେନ୍ତା ଅଛନ୍ ଆପଣମାନେ ସମସ୍ତେ? ଆଶା କରୁଛେଁ ସମସ୍ତେ ଭଲରେ ଥିବେ ଆଉ ଆମେ ବି ଭଲରେ ଅଛୁଁ। ଚାଲୁନ୍, ଆଜି ଦେଖିଯିମା ଆମେ ଗୁଟେ ନୂଆ ଜାଗାକେ। ଚାଲୁନ୍ ଦେଖମା କେନ୍ତା ଅଛେ ସେ ଜାଗାଟା। ଇଟା ସକାଲୁ ସକାଲୁ ଆମେ ବାହାରି ଗଲୁନ। ଦେଖୁନ୍ ଆମ ନିନି କେନ୍ତା କରବା। ନୂଆ ନୂଆ କଥା କହୁଛେ ନା, ତ ବହୁତ ବଢ଼ିଆ। ଇଟା ଆମର ଅନିଉଡ଼ିଆ। ତାପରେ ଇଟା ଦେଖୁନ୍, ଆମେ ଆମର ସବୁ ସାମାନ ପତର ଧରିକରି ରେଡି ଫର୍ ପିକନିକ୍। ଦେଖୁନ୍ ତାର ମା କେନ୍ତା ଡାକୁଛେ। ତାପରେ ଇଟା ଆମେ ଆମେ ଘରୁ ବାହାରି ଗଲୁନ। ଆମେ ଟାଉନ ଛାଡୁଛୁ ଇଟା ଧୀରେ ଧୀରେ କରି। ଆଉ ଇ ଜାଗାକେ ମୁଇଁ ଫାର୍ଷ୍ଟ ଟାଇମ୍ ଯାଉଛେଁ। ବହୁତ ବଢ଼ିଆ ଜାଗାଟିଏ, ପର୍ବତ ତଲେ ଅଛେ ସେ ଜାଗା। ସେ ଜାଗାର ନାଁ ହଉଛେ ପାତାଳୀ ଶ୍ରୀକ୍ଷେତ୍ର। ବହୁତ ଦୂରୁ ଦୂରୁ ଆଏସନ୍ ଇ ଜାଗାକେ ଦେଖବାର୍ ଲାଗି। ପୁରୀର ସେକେଣ୍ଡ ଧାମ ବୋଲି ବହୁତ ଭିଡ଼ ହେସି ଇ ଜାଗାରେ। ଆଉ ଆମେ ଗଲା ବେଲେ ବି ବହୁତ ହି ଭିଡ଼ ଥିଲା ଇ ଜାଗାଟା। ବହୁତ ବଡ଼ ବଡ଼ ବସ୍ ଲାଗିଥିଲା, ଦେଖି ଆସିଥିଲେ ସେନ୍କେ। ଲେକିନ୍ ଦେଖୁନ୍, ଆମେ ଯେନ୍ ପିକନିକ୍ କରି ଯାଉଥିଲୁ, ଇଟା ଦେଖୁନ୍, ୱେଲକମ୍ କରବାର୍ ଲାଗି ମ୍ୟାଡମ୍ ମାନେ ପୁରା ରେଡି ଥିଲେ, ଫଟୋ ମାନେ ପୋଷ୍ଟ କରୁଛନ୍, ଜଲଦି ଆସୁନ୍ ବୋଲି। ଦେଖୁନ୍ କେନ୍ତା ୱେଲକମ୍ କରୁଥିଲେ, ବହୁତ ବଢ଼ିଆ ୱେଲକମ୍ କଲେ। ତାପରେ ଇଟା କିଛି କ୍ଲିପ୍ସ ଆଏ, ଯେନ୍ଟା ଆମେ ସେନୁ ଏନ୍ଜୟ କଲୁ। ସେମାନେ ଆମର୍ ଲାଗି ବେଷ୍ଟ ୱିଶେସ୍ ଦେଇଥିଲେ। ଆଉ ଇଟା ଆମେ ବହୁତ ସାରା ଡାନ୍ସ କଲୁ, ବହୁତ ହି ଏନ୍ଜୟ କଲୁ, ଯେନ୍ଟା କି ଆମର୍ ପେଟ୍ ଫ୍ୟାମିଲି ଲାଗି ଇଟା ନା ହେଲେ ଇନକମ୍ପ୍ଲିଟ୍ ଥିସି ସବୁ ପାର୍ଟି ଫଙ୍କସନ୍ ଜାଣା ବି ହେଲା। ସମସ୍ତେ ପୁରା ଛୋଟ୍ ନୁ ନେଇକରି ବୁଢ଼ା ତକ୍, ଆମେ ନାଇଁ ଦେଖୁ ସେ ସବୁ କିଛି, କିଏ କାଣା କହେବା, କିଏ କାଣା ଆମର୍ ଲାଗି ଫିଲ୍ କରସି। ଆମେ ଆମର୍ ମୋଡ଼େ ଏନ୍ଜୟ କରବାର୍ ଲାଗି ରହେସୁଁ ଆଉ ଆମେ ନିଜକୁ ଖୁସ୍ କରବାର୍ ଲାଗି ସବୁ ଜିନିଷ୍ କରସୁଁ। ତାପରେ ଦେଖୁନ୍, ଇନୁ ଇଟା ସେ ମ୍ୟାଡମ୍ ମାନେ ବହୁତ ହି ବଢ଼ିଆ ମ୍ୟାଡମ୍ ମାନେ ଏଇଟା। ପୁରା ପାୱାରଫୁଲ୍ ଆନ୍ ସମସ୍ତେ। ତାପରେ ଏଇଟା ଆମର ସବୁ ସରିଗଲା, ଆଉ ଦେନ୍ ଆମେ ବ୍ୟାକ୍ ଟୁ ହୋମ୍। ହୋମ୍ ତ ନାଇଁ ଯାଇ, ଆମେ ଏଇଟା ସୋନପୁର ଲାଗି ବାହାରି ଗଲୁ। ଆଉ ଜଣେ ଫ୍ରେଣ୍ଡଙ୍କର ସାଙ୍ଗେ ଭେଟ୍ କରବାର ଥିଲା ଆମକୁ। ତାପରେ ଏଇଟା ଦେଖୁନ୍, ସବୁଥିରୁ ବଡ଼ ବ୍ରିଜ୍ କହେସନ୍ ବୋଧେ ଓଡ଼ିଶାର, ସୋନପୁର ଉପରେ, ମହାନଦୀ ଉପରେ। ତାପରେ ଏଇଟା ଆମେ ସେ ମ୍ୟାଡମ୍ ଘରକୁ ଭେଟ୍ ପଡ଼ିଗଲୁ। ତାପରେ ଇନୁ ଆଉ ଗୋଟେ ମ୍ୟାଡମ୍ ଘରେ ସେମାନେ ଆମକୁ ଦେଖିକରି ଅଟକି ଗଲେ। ଆଉ ଇଟା ଆମର ଭିଡିଓ ଇନୁ ମୋର୍ ଶେଷ ହଉଛେ। ବହୁତ thank you so much. ଆଶା କରୁଛେ ଆପଣଙ୍କୁ ଭଲ